ଜୁହାର, ଜୟ ମା ସମଲେଇ, ଜୟ କୋଶଲ। ତ ଫେର୍ ଥରେ ଆଜକା ଗୁଟେ ନୂଆ ଭିଡିଓରେ ସମ୍ବଲପୁରୀ ଶାଢ଼ୀର ଏକ୍ସକ୍ଲୁସିଭ ଆଇଟମ ମାନେ ଆମର ଦୁକାନକେ ଆସିଯାଇଛେ। ଆଉ ସେଥିର୍ ଭିତରେ ଅଛେ ଚଉଡ଼ା ବର୍ଡର, ଯେନ୍ଟା କି ମାନେ ବହୁତ ଲୋକ୍ ମାନେ ଶାଢ଼ୀ ଖୋଜୁଛନ୍, ତାର ସାଙ୍ଗେ କିଛିଟା ମିଲନ ଶାଢ଼ୀ ଅଛେ। ତ ଚାଲୁନ୍, ସେମାନକୁ ୱାନ୍ ବାଇ ୱାନ୍ ଆମେ ଦେଖମା। ତ ଷ୍ଟାର୍ଟ କରମା, ଚାଲୁନ୍। ଫାର୍ଷ୍ଟ ଇଟା ଗୁଟେ ଦେଖୁନ୍, ରାମା ଗ୍ରୀନ କଲର ଉପରେ ଶାଢ଼ୀଟା ଅଛେ, ଆଉ ଇଟା ନବକୋଟି ଡିଜାଇନ ଅଛେ। ଦେଖୁନ୍, ତାର ବର୍ଡର ଦେଖୁନ୍ କେନ୍ତା ୱାଇଡେନ୍ ଅଛେ ଆଉ କେନ୍ତା ବଢ଼ିଆ ଲାଗୁଛେ। ସିଲଭର କଲରର ଆମର ଅଛେ, ଦେଖୁନ୍ ବର୍ଡରଟା, ମାଛ ବର୍ଡର। ତ ଦେଖୁନ୍ କେନ୍ତା ଶାଢ଼ୀଟା ଡିଜାଇନ ହେଇଛେ ଏଥିରେ, ନବକୋଟି ଡିଜାଇନ ହେ, ତାର ସାଙ୍ଗେ ଚଉଡ଼ା ବର୍ଡର, ଆଉ ବହୁତ ସ୍ମୁଥ ଲାଗୁଛେ ଶାଢ଼ୀଟା। ଦେଖୁନ୍, ଆଉ ପୁରା ଚମକୁଛେ ଡିଜାଇନଟା। ତାର ମୁହଁ ଦେଖିଦେମା ଏଇନା। ଦେଖୁନ୍, ପର୍ପଲ କଲରରେ ଅଛେ, ଚକ୍ର ଚକ୍ର ଡିଜାଇନ ଅଛେ, ଏବଂ କେନ୍ତା ବଢ଼ିଆ ଲାଗୁଛେ, ପରଫେକ୍ଟ ମ୍ୟାଚ୍ ହଉଛେ ଏଇନା ଶାଢ଼ୀର ବଡି ଆଉ ମୁହଁଟା କରି। ଆଉ ସେନୁ ଦେଖୁନ୍, ଆମର ବ୍ଲାଉଜ ପିସ୍ଟା ଡିଜାଇନର ବ୍ଲାଉଜ ପିସ୍ ହେ, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ତ ଦେଖମା ଏଛିନି ଆଗକେ ଦେଖତୁଲ ଯିମା କେନ୍ତା ଶାଢ଼ୀ ମାନେ ଅଛେ। ନେକ୍ସଟ ଗୁଟେ ଦେଖୁନ୍, ଦେଖୁନ୍, ଇଟା ବାଇଗନୀ କଲର ଉପରେ ଅଛେ, କୁଠି କୁଠି ଡିଜାଇନ ହିଁ ଅଛେ, ଆଉ ବର୍ଡର ଦେଖୁନ୍ କେନ୍ତା ଚଉଡ଼ା ଅଛେ। ମାନେ ଧଡ଼ିକମ ଡିଜାଇନରେ ଅଛେ, ତାର ସାଙ୍ଗେ ମାଛ ବର୍ଡର କେନ୍ତା ଡିଜାଇନ ଅଛେ ଦେଖୁନ୍। ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ ଶାଢ଼ୀଟା। ଆଉ ବର୍ଡରଟା କେନ୍ତା ଚମକୁଛେ, ଆଉ ତାର ସାଙ୍ଗେ ଦେଖୁନ୍ ମୁହଁରେ ବି ଫୁଲ ଫୁଲ ଡିଜାଇନ ହେଇକରି ଅଛେ। ଆଉ ତାର ବ୍ଲାଉଜ ପିସ୍ଟା ବି ଆମର ପ୍ଲେନ୍ ଆସୁଛେ, ଦେଖୁନ୍ ବଢ଼ିଆ ମ୍ୟାଚ୍ ହଉଛେ। ତ ଏନ୍ତା ଏନ୍ତା ଶାଢ଼ୀ ମାନଙ୍କର କଲେକ୍ସନ ଦୁକାନକେ ଆସିଯାଇଛେ, ଷ୍ଟକ୍ ଅଛେ, ବହୁତ ଜଲଦି ସରି ଯାସି ଭଲ୍ ଶାଢ଼ୀ ମାନେ। ତ ଆପଣ ମାନେ ଦୁକାନକେ ଜଲଦି ଆସୁନ୍, ଆଉ ଏଇଟା ଯଦି ପରଚେସ କରବାର ଅଛେ ବେଲେ ଆପଣ ଭଲ୍ ଦେଖି ଚାହିଁ କରି ନେବେ। ତାରପରେ ଦେଖୁନ୍ ନେକ୍ସଟ ଆଉ ଗୁଟେ ଶାଢ଼ୀ କେନ୍ତା, ଏଇଟା ଗୁଟେ ଡିଜାଇନ ଦେଖୁନ୍, ହାଫ ପ୍ୟାଟର୍ନ ଉପରେ ଟାଇପ ଅଫ ଅଛେ। ତ ଏଇନେ ଦେଖୁନ୍ ମାନେ ତଲେ କେନ୍ତା ଡିଜାଇନ ଦେଇଛେ, ଖୁଲିକରି ଦେଖମା। ଦେଖୁନ୍ କେନ୍ତା ୱାର୍କ ହେଇଛେ, ବଡି ୱାର୍କ ଇନେ ଛୋଟ ବାନ୍ଧ ଭିତରେ ହେଇଛେ। ତାରପରେ ଦେଖୁନ୍ ତଲେ କେନ୍ତା ଚକ୍ର ଚକ୍ର ଡିଜାଇନ ଭିତରେ କେନ୍ତା ମୟୂରର ଡିଜାଇନ ପ୍ୟାଟର୍ନ କେନ୍ତା ଆସିଛେ ଦେଖୁନ୍, ଲାଇଟ ପ୍ୟାଟର୍ନ। ଆଉ ତାର ମୁହଁଟା ଦେଖୁନ୍, ସରି, ଆମର ଧଡ଼ିଟା ଦେଖୁନ୍, କେନ୍ତା ବଢ଼ିଆ ଧଡ଼ିକମ ଡିଜାଇନରେ ବନା ହେଇଛେ। ମାଛ ପୁରା ବହୁତ ଚିପସ୍ ଡିଜାଇନରେ ମାନେ ଦିଆ ହେଇଛେ ଏଥିରେ। ଦେଖମା ଏଛିନି ତାର ମୁହଁଟା କେନ୍ତା ଡିଜାଇନ ଆସୁଛେ ଦେଖୁନ୍ ଇନେ। କଲର ଯାହା ହେଲେ ବି ବଢ଼ିଆ କଲର କମ୍ବିନେସନ କରାହେଇଛେ। ଚକ୍ର ଚକ୍ର ଡିଜାଇନ ଅଛେ, ଶଙ୍ଖ ଚିହ୍ନ ଅଛେ। ଦେଖୁନ୍। ତ ନେକ୍ସଟ ଯିମା ଆମେ, ଷ୍ଟାର୍ଟ କର୍ମା କିଛିଟା ମିଲନ ଶାଢ଼ୀ। ଦେଖୁନ୍, ଏଇଟା ବି ଚଉଡ଼ା ବର୍ଡର ହିଁ ଆସବା, ଏଇଟା ସୁପାରୀ ବର୍ଡର ଅଛେ। ତାର ସାଙ୍ଗେ ଦେଖୁନ୍ ମିଲନର କେନ୍ତା କାମ ହେଇଛେ, ବହୁତ ସଫା କାମ, ଆର୍ ଡିଜାଇନ ବି ବହୁତ ସଫା। ଦେଖୁନ୍, ଏଇଟା ମାଛ ମାଛ ଡିଜାଇନ ଦେଇଛେ, ମଝିରେ ବକ୍ସ ବକ୍ସର ଆମର ମିଲନ କାମ ହେଇଛେ, କେନ୍ତା ବଢ଼ିଆ ଲାଗୁଛେ। ବର୍ଡର ବି ଚଉଡ଼ା ଆସୁଛେ। ତାର ମୁହଁ ଦେଖିଦେମା ଏଛିନି ଟିକେ। ଦେଖୁନ୍, ମୁହଁଟା ବି କେନ୍ତା ବଢ଼ିଆ ସିମେଟ୍ରିକାଲ ପ୍ୟାଟର୍ନ ଅଛେ। ଦେଖୁନ୍ ଇନେ ସବୁଆଡ଼େ, ଆର୍ ଯେନ୍ଟା ବି ଅଛେ ମୟୂର ଡିଜାଇନ ଅଛେ ଇନେ। ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ। ମୟୂର ଆଉ ଶଙ୍ଖର ଡିଜାଇନ ଦିଆ ହେଇଛେ। ପ୍ଲେନ୍ ବ୍ଲାଉଜ ପିସ୍ ଅଛେ। ତାରପରେ ଦେଖମା, ଶାଢ଼ୀ ତ ପୁରା ସେମ୍ ଏ, କିନ୍ତୁ ତାର କଲରଟା ଇନେ ଡିଫରେଣ୍ଟ ଆସୁଛେ, କଲର କମ୍ବିନେସନ ସବୁ ଡିଫରେଣ୍ଟ ଅଛେ। ଆର୍ ତାର ବର୍ଡର କାମ ଇନେ ଦେଖମା, କେନ୍ତା ବଢ଼ିଆ ହେଇଛେ ବର୍ଡର କାମ ଇନେ। ଦେଖୁନ୍, ଶାଢ଼ୀର ଦେହେଟା ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ। ଦେଖୁନ୍, ଇନେ କେନ୍ତା ବର୍ଡରର କେନ୍ତା ଧଡ଼ିକମ ଡିଜାଇନ କେନ୍ତା ଅଛି ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ। ଯେନ୍ଟା ବି ବର୍ଡର କାମ ହେଇଛେ, ପୁରା ସ୍ମୁଥଲି ହେଇଛେ, ପୁରା ଏକୁରେସିରେ ହେଇଛେ, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ତ ଏନ୍ତା ଏନ୍ତା ଏକ୍ସକ୍ଲୁସିଭ ଶାଢ଼ୀ ମାନେ ଦୁକାନକେ ଆସିଯାଇଛେ। ୱାନ୍ ବାଇ ୱାନ୍ ଆପଣମାନଙ୍କୁ ସବୁ ଦେଖାମା। ଇନେ ଦେଖୁନ୍, ଇ ଶାଢ଼ୀ ମାନେ ଅଲ୍ ଟାଇମ୍ ସବକର ଫେଭରେଟ୍ ଶାଢ଼ୀ ମାନେ ଏଇଟା ଥିସି। ଦେଖୁନ୍, କେନ୍ସି ବି ଏଜ୍‌ର ମାନେ ଓମେନ୍ ଇଟା ପିନ୍ଧି ପାରବେ। ଦେଖୁନ୍, ମିଲନ କାମ ହେଇଛେ, ସିମ୍ପଲି ସିମେଟ୍ରିକାଲ, ସବୁଆଡ଼େ ସେମ୍ ଡିଜାଇନ ଅଛେ। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା, ମେହେନ୍ଦି କଲର ଉପରେ ଅଛେ ତାର ଦେହଟା। ଆଉ ବର୍ଡରଟା ଦେଖୁନ୍, ଆମର ରେଡ୍ କଲର ଉପରେ ଧଡ଼ିକମ ଡିଜାଇନ ହେଇକରି ଅଛେ। ତାର ମୁହୁଁଟା ଦେଖୁନ୍, ମୁହୁଁଟା ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ। ଆଉ ଶାଢ଼ୀ ମାନେ ଯେନ୍ଟା ବି ଏଇଟା ଅଛେ, ସବୁ 120 ସୂତା ଆଉ ବହୁତ ଫାଇନ୍, ମାନେ ସ୍ମୁଥ ଲାଗୁଛେ ବଡିଟା। ଆସଲେ ଛୁଇଁ କରି ଜାନି ପାରବେ କି କେନ୍ତା ସୂତାରେ ଏଇଟା କାମ ମାନେ ହେଇଛେ। ନେକ୍ସଟ ଦେଖମା ଆମେ ମିଲନ ସାଙ୍ଗେ ସପ୍ତା, କୁଠି ସପ୍ତାର କେନ୍ତା କାମ ହେଇଛେ ଦେଖମା। ଆଉ ବହୁତ ମାନେ ସଫା କାମ ହେଇଛେ। ଦେଖୁନ୍, ଆପଣ ମାନେ ଦେଖି ପାରୁଥିବେ କେନ୍ତା ସଫା କାମ ହେଇଛେ ଶାଢ଼ୀରେ। ଦେଖୁନ୍, ଯେନ୍ ଡିଜାଇନଟା ଅଛେ ଦେଖୁନ୍, ଏନା କେନ୍ତା ଶ୍ରୀଯନ୍ତ୍ର ମାନେ ଡିଜାଇନ ଟାଇପର ଡିଜାଇନ ମିଲନ ସପ୍ତାଟା ଅଛେ। ଦେଖୁନ୍, କୁଠି ସପ୍ତା ବହୁତ ସଫା କାମ, ଏକୁରେସି, କାହିଁ ଟିକେ ଛିଟା ନିନ। ଆଉ କପଡ଼ା ବି ବହୁତ ଫାଇନ୍ କପଡ଼ା ଏ। ତାର ସାଙ୍ଗେ ମୁହୁଁ ଦେଖିଦେମା କେନ୍ତା ଆସୁଛେ। ଦେଖୁନ୍, ଝୁଟି ଡିଜାଇନ ଅଛେ, ହରିଣ ହରିଣ ଡିଜାଇନ ଅଛେ, କେନ୍ତା ବଢ଼ିଆ ଲାଗୁଛେ। ଇ ଶାଢ଼ୀ ମାନେ ଦେଖବାର୍ କେ ଯେନ୍ତା ଲାଗୁଛେ, ମାନେ ପିନ୍ଧବାର୍ କେ ବି ହେନ୍ତା ଲାଗ୍ବା। ଆପଣ ମାନେ ଖାଲି ଥରେ ଦୁକାନ ଭିଜିଟ କରୁନ୍, ଦେଖୁନ୍ ଶାଢ଼ୀଟା କେନ୍ତା, ନିଜର ଆଖି ଦେଖୁନ୍ କେନ୍ତା ଲାଗୁଛେ। ଦେଖୁନ୍, ଆଉ ଗୁଟେ ସେମ୍ ଶାଢ଼ୀ, ଅଲମୋଷ୍ଟ ସେମ୍ ଶାଢ଼ୀ ଏ, ଉପରେ ଯେନ୍ ଡିଜାଇନଟା ଖାଲି ଦେଇଛେ, ଇଟା ଥିଲା ଦେଖୁନ୍, ଗୁଟେ ଛୋଟ ଛୋଟ କଢ଼ ଲେଖେ ଡିଜାଇନ ଥିଲା, ଏଥିଟା ଫୁଲ ଫୁଟଲା ଲେଖେ ଡିଜାଇନ ଅଛେ। ଦେଖୁନ୍, ସେମ୍ ଏ, ପୁରା ଅଲମୋଷ୍ଟ ସେମ୍ ଏ। ମୁହଁଟା ବି ଦେଖୁନ୍, ମୁହଁଟା ବି ପୁରା ସେମ୍ ଅଛେ। ତ ସେମ୍ ଶାଢ଼ୀ ଆପଣ ମାନେ କଲର ଭେରିଏସନ ଉପରେ ବି ଚଏସ୍ କରି ପାରବେ କି ନାଇଁ, ସେ କଲରଟା ପସନ୍ଦ ନାଇଁ ଲାଗଲେ, ଇ କଲରଟା ଭଲ୍ ଲାଗୁଛେ କହିକରି ଆପଣ ଏଇଟା ବି ନେଇ ପାରବେ। ତାରପରେ ଦେଖମା ଆଉ ଗୁଟେ ସପ୍ତା ଶାଢ଼ୀ ଖଣ୍ଡେ, ଗ୍ରୀନ କଲର କମ୍ବିନେସନ ଅଛେ। ଦେଖୁନ୍, ବଡ଼ ବଡ଼ ଚଉଡ଼ା ଚଉଡ଼ା ସପ୍ତା ଡିଜାଇନ ମାନେ ଏଇନେ ଦେଖୁନ୍, କେନ୍ତା ବକ୍ସ ବକ୍ସ ହେଇକିରି ଅଛେ। ଦେଖୁନ୍, ଏତ୍କି ମାନେ ଫାଇନ୍ କାମ ହେଇଛେ। ଦେଖୁନ୍, ଏନେ ପୁରା ଗାର ଗାର ପୁରା ମିସ୍ କାହିଁ ନି ହେଇ, ଏତ୍କି ସଫା କାମ ହେଇଛେ। ଦେଖୁନ୍, ଏନେ ମାନେ ଏଟା ବି ମାଛର ଡିଜାଇନ ଅଛେ ଭିତରେ, ଆଉ ବର୍ଡରଟା ବି ଧଡ଼ି କମ ଡିଜାଇନ ହେଇକରି ଅଛେ। ଦେଖୁନ୍, ଶାଢ଼ୀଟା ଆପଣ ମାନେ ପାସ୍କେ ଆସିକରି ଛୁଇଁକରି ଦେଖିକରି ଜାନବାର୍ କେ ଟିକେ ଚେଷ୍ଟା କରବେ, କେନ୍ତା ବଢ଼ିଆ ହେଇଛେ। ତାର ସାଙ୍ଗେ ମୁହଁ ଦେଖୁନ୍, ମୁହଁର କାମ କେନ୍ତା ହେଇଛେ ଦେଖୁନ୍, କେତେ ବଢିଆ ସଫା ସଫା ହେଇକରି ଡିଜାଇନଟା ବାହାରିଛେ। ଆମର ବୁନକାର ଭାଇ ମାନେ ବହୁତ ମେହନତ କରୁଛନ୍ ଇ ଜିନିଷ ଲାଗି, ଏତ୍କି ସଫା କାମ ଆନବାର୍ ଲାଗି ବୋଲି। ତାରପରେ ଦେଖମା ଗୁଟେ ଶାଢ଼ୀଟେ। ଦେଖୁନ୍ ଇଟା। ଇ ଶାଢ଼ୀ ମାନେ ସବକର ଫେଭରେଟ ହେଇକରି ଥିସି ଅଲ୍ ଟାଇମ ରେ। ଶାଢ଼ୀ ଯେତ୍କି ପୁରୁଣା ହେଲେ ବି ମାନେ ଶାଢ଼ୀ ସବୁବେଲେ ନୂଆ ଲାଗ୍ସି ଏନ୍ତା ଶାଢ଼ୀ ମାନେ। ଦେଖୁନ୍ କେନ୍ତା ଫାଇନ କାମ ମାନେ ହେଇଛେ, ଚେକ୍ ଡିଜାଇନ ଭିତରେ ମିଲନ କାମ ମାନେ କେନ୍ତା ବଢିଆ ଲାଗୁଛେ। ବହୁତ ମାନେ ଗୁଟେ ପ୍ରଫେସନାଲ ଲେଭେଲର ଲୋକ୍ ମାନେ ଇଟା ବହୁତ ପିନ୍ଧବାରେ ପସନ୍ଦ କରସନ୍। ଦେଖୁନ୍, ମୁହଁଟା ତାର ଝୁଟି ଡିଜାଇନ ହେଇଛେ। ତ ଚଲୁନ୍ ଦେଖମା ନେକ୍ସଟ ଶାଢ଼ୀ। ଇଟା ଗୁଟେ ଫିର ଆମର ମିଲନ ଶାଢ଼ୀ ହେ, ଦେଖୁନ୍। ଦେଖୁନ୍, ଏନେ ବକ୍ସର ଡିଜାଇନ ହେଇଛେ, କୁଠି କୁଠି ମାନେ କେନ୍ତା ମାନେ ମିଲନର କେନ୍ତା ଡିଜାଇନ ହେଇଛେ, ଠିକଡ଼ି ଠିକଡ଼ି ଡିଜାଇନ ଅଛେ। ଆଉ ଏନେ ପତରର ଡିଜାଇନ ଦେଇଛେ ଦେଖୁନ୍, ବକ୍ସ ବକ୍ସ, ହ୍ୱାଇଟ ହ୍ୱାଇଟ ବକ୍ସ ଭିତରେ। ତ ଇ ଶାଢ଼ୀଟା ବି ବହୁତ ବଢିଆ ଲାଗୁଛେ, ମାନେ ଦୂରୁ ଦେଖିଲେ ପୁରା ଚମକୁଥିବା, ପାଖୁ ଦେଖିଲେ ବି ଶାଢ଼ୀଟା ପୁରା ଚମକୁଛେ। ବର୍ଡର କାମ ବି ବହୁତ ଫାଇନ ଚିପସ୍ ହେଇକରି ଅଛେ ତାର ସୁପାରୀ ଡିଜାଇନଟା। ଆଇନା ଦେଖୁନ୍, ମୁହଁଟା ବି କେନ୍ତା ଗୁଟେ ବଢିଆ ଡିଜାଇନଟେ ଦେଇଛେ। ବହୁତ ବଢିଆ ଲାଗ୍ସି ଏନ୍ତା ମୁହଁ ମାନେ ଶାଢ଼ୀ ମାନକେ। ଆଉ ଖଣ୍ଡେ ଦେଖମା ଶାଢ଼ୀ ଏନେ। ଦେଖୁନ୍ କେନ୍ତା ବଢିଆ କଲର, କେନ୍ତା ବଢିଆ ଲାଗୁଛେ ଦେଖୁନ୍। ବଢିଆ ଶାଢ଼ୀର ମାନେ ବହୁତ ଡିମାଣ୍ଡ ରହେସି ସବୁ ଜାଗାରେ ଯେନ୍‌କେ ପିନ୍ଧିକରି ଗଲେ। ତ ଦେଖୁନ୍ ଏନେ କେନ୍ତା ବଢିଆ ଗୁଟେ ମରୁନ, ସରି, କଫି କଲର ଭିତରେ କେନ୍ତା ଡିଜାଇନ ଡିଜାଇନ ହେଇ ଟେରାକୋଟା ଡିଜାଇନ ମାନେ ଅଛେ। ତାର ସାଙ୍ଗେ କେନ୍ତା ଛୋଟ ଛୋଟ ମିଲନର କାମ ବକ୍ସ ବକ୍ସ ଭିତରେ କେନ୍ତା ହେଇଛେ ଦେଖୁନ୍, କେନ୍ତା ବଢିଆ ଲାଗୁଛେ। ତାର ସାଙ୍ଗେ ବର୍ଡର ବି ଦେଖିଦଉନ୍, କେନ୍ତା ବର୍ଡର କେନ୍ତା ବଢିଆ ଲାଗୁଛେ। ଏନେ ଯେନ୍‌ଟା ବି ଅଛେ ଫାଇନ କାମ ହେଇଛେ। ତାର ସାଙ୍ଗେ ଦେଖିଦେମା ମୁହଁକେ ଏଛେନି। ଦେଖୁନ୍, ମୁହଁଟା କେନ୍ତା ଡିଜାଇନ ହେଇଛେ ଦେଖୁନ୍, ଝୁଟି ଝୁଟି ଡିଜାଇନ ହେଇକରି ବକ୍ସ ବକ୍ସ ଭିତରେ ପତର ପତର ଡିଜାଇନ ମାନେ ହେଇଛେ। ତ ଏନ୍ତା ଏନ୍ତା ଶାଢ଼ୀ ମାନେ ଦୁକାନକେ ବହୁତ ସାରା ଆସିଯାଇଛେ। ଆପଣ ମାନେ ଆସୁନ୍, ଦୁକାନକେ ଭିଜିଟ କରୁନ୍, ଦେଖୁନ୍, ଆଖି ନିଜର କପଡ଼ା ଛୁଇଁ କରି ଦେଖୁନ୍ କେନ୍ତା ଲାଗୁଛେ, ଆଉ ମନ ପସନ୍ଦର ଶାଢ଼ୀ ଚଏସ୍ କରି କରି କୋଶଲ ସମ୍ବଲପୁରୀ ଶାଢ଼ୀ ଦୁକାନରୁ ଆପଣ ନେଇକରି ଯାଉନ୍। ଆଉ ଏନ୍ତା ଶାଢ଼ୀ ଆସୁଥିବା, ଆଉ ଏଛେନ୍ ବିହାଘର ସିଜନ ତ ଚାଲିଛେ, ଆଉ ଇ ସିଜନ ଭିତରେ ମାନେ ଭଲ୍ ଶାଢ଼ୀ ଖଣ୍ଡେ ସଭେ ପିନ୍ଧବାର୍ କେ ପସନ୍ଦ କରସନ୍। ତ ଠିକ୍ ଅଛେ, ଆପଣ ମାନେ ଦୁକାନ କେ ଆସୁନ୍, ଭିଜିଟ କରୁନ୍, ଆଉ ଆପଣଙ୍କର ଅପେକ୍ଷାରେ ରହିଲୁ। ଠିକ୍ ଅଛେ, ଏତ୍କି ଥି। ଜୟ ମା ସମଲେଇ।